ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ଆପଣମାନେ ଥମ୍ବନେଲ୍ ଦେଖିକରି ନିହାତି ଜାନି ଯିଥିବେ। क्या बोला तूने? ତ ଆଜ୍ଞାମାନେ, ଇତିଶ୍ରୀ କର ବୋଲେ ଆପଣମାନେ ସମସ୍ତେ ଜାନିଥିବେ, ନିହାତି ଜାନିଥିବେ ଆଜ୍ଞା। ଏନି ଟାଇମ୍ ସୋସିଆଲ ମିଡ଼ିଆରେ ଇତିଶ୍ରୀ କର ଚାଲିଛେ। ଆଜ୍ଞାମାନେ, କୀର୍ତ୍ତନ ଗାୟିକା ସମସ୍ତେ ଆସିଥିଲେ ଆଉ ମିଟିଂ ହେଇଥିଲା ଆଉ ଇତିଶ୍ରୀ କରକେ ଡାକିଥିଲେ। ସେ ଜାଗାରେ ସମସ୍ତେ ହେଇକରି ଆଜ୍ଞା ଇତିଶ୍ରୀ କରକେ ବଦନାମ କଲେ, ବହୁତ ମଜାକ ଉଡ଼ାଲେ। ଫିର୍ ସମସ୍ତେ କହେଲେ କି ଇତିଶ୍ରୀ କର ଯଦି କୀର୍ତ୍ତନ କରବା ବେଲେ ଆମେ କୀର୍ତ୍ତନ ନାଇଁ କରୁ। ଜଣେ ଦିଦି କହୁଛନ୍ ଯେ ଇତିଶ୍ରୀ କର କୀର୍ତ୍ତନ କଲେ ଆପଣମାନେ କେନ୍ କେନ୍ ନାଇଁ କର, ହାତ ଟେକ ବେଲାକେ ସମସ୍ତେ ହାତ ଟେକୁଛନ୍ ଆଜ୍ଞା। ଭିଡ଼ିଓ ଟିକେ ଦେଖନ୍। ଘରେ କୀର୍ତ୍ତନ କରବାର୍ ଲାଗି କିଏ କିଏ ନାଇଁ ଚାହେବା? ଭଲ୍ ପାଏ, ବହୁତ ଭଲ୍ ପାଏ, ନାଇଁ ଦିଶବା। ଦେଖିଲେ ଆଜ୍ଞା, ଦିଦିମାନେ ସମସ୍ତେ କଥା ହେଇଛନ୍ ଆଉ ଏକ ହେଇଛନ୍ ଆଉ ଇତିଶ୍ରୀ କରକେ ଖେଦବାର୍ ଲାଗି ଚେଷ୍ଟା କରୁଛନ୍ ଆଜ୍ଞା। ଆରୁ ଇତାକେ ଆମେ ନି ମିଶୋ ବୋଲି କହୁଛନ୍ ଆଜ୍ଞା। ଇତିଶ୍ରୀ କରର ଭୁଲ୍ ହେଇଥିଲା, ଆମେ ମାନୁଛୁଁ ଆଜ୍ଞା, ସବକର ଭୁଲ୍ ହେସି ହେ। ଆଜି ଇତିଶ୍ରୀ କର ଭୁଲ୍ ହେଇଛେ ବୋଲେ ଦିଦିମାନର ବି ଭୁଲ୍ ହେବା। ଦିଦିମାନେ ସେଟା ନି ବୁଝି ପାରୁଛନ୍ ଆଜ୍ଞାମାନେ। ଇତିଶ୍ରୀ କରକେ କୀର୍ତ୍ତନ ଗାୟିକାମାନେ ସମସ୍ତେ ମିଶିକରି ଖେଦଲେ ବି ନିହାତି ଇତିଶ୍ରୀ କର କୀର୍ତ୍ତନ ଗାଏବେ। କାଁଯେ ନା ଆମର୍ ପବ୍ଲିକ୍ ମାନେ ଫୁଲ୍ ସପୋର୍ଟ କରମୁ ଇତିଶ୍ରୀ କରକେ। ଆଜ୍ଞା, ଆପଣମାନେ ଦେଖନ୍, ଇତିଶ୍ରୀ କର ଦିଦି ତାଙ୍କର୍ ଭଜନ ମାନେ କେନ୍ତା ଗାଏସନ୍ ଯେ ଆପଣମାନେ ୟୁଟ୍ୟୁବରେ ସର୍ଚ୍ଚ କରି କରି ଦେଖିପାରବେ। ଆମେ ପବ୍ଲିକ୍ ମାନେ ନିଜେ ଡାକମୁ ଇତିଶ୍ରୀ କରକେ, କୀର୍ତ୍ତନରେ ନଚାମୁ। ଆମେ ଦେଖବାର୍ ଲୋକ୍ କିଛି ନି ଲାଗୁଛେ, ସେମାନେ ଗାଏବାର୍ ଲୋକ୍ ତାଙ୍କର୍ କାଣା ଫାଟୁଛେ ଯେ ମୁଇଁ ବୁଝି ନି ପାରୁଛେ ଆଜ୍ଞା। ଆର୍ ଗୁଟେ କଥା ଆଜ୍ଞା, ଇହାଦେ ଯେ ଦୁଇ ତିନିଟା କୀର୍ତ୍ତନ ଗାୟିକା ମାନେ ବାହାରିଛନ୍, ସେମାନେ ବେଶୀ ଛୁଡ଼ି ହଉଛନ୍ ଆଜ୍ଞା। ସେମାନକେ ଚିହ୍ନା ନାଇଁ କି ଜନା ନାଇଁ, ସେମାନେ ଆସିକରି କିନି ଇତିଶ୍ରୀ କରକେ ବନ୍ଦ କରିଦିଅ, ଇତିଶ୍ରୀ କର କଲେ ଆମେ ନାଇଁ କରୁ। ନି କଲେ ଛଅଟା, ଆର୍ କଲେ ନଅଟା। ବୁଝଲ ତ? ଆର୍ ଇତିଶ୍ରୀ କର କୀର୍ତ୍ତନ କରବା ଆରୁ ଗାଏବା, ଆର୍ ତମେ ମାନେ ସବୁ କିନି ଦେଖି କରି କିନି କାନ୍ଦବ, କାନ୍ଦବ ରେ। ଆଜ୍ଞାମାନେ, ସୁନିତା ଦିଦି ବି ଇତିଶ୍ରୀ କର ସାଙ୍ଗେ କୀର୍ତ୍ତନ ନାଚବାର୍ ଲାଗି ମନା କରିଦେଲେ। କାଁଯେ ନା ଇତିଶ୍ରୀ କର ଯେନ୍ ଭିଡ଼ିଓଟା ଭାଇରାଲ ହେଇଥିଲା, ସେଥିର୍ ଲାଗି ଆଜ୍ଞା। ସୁନିତା ଦିଦି ଯେନ୍ ମନା କରୁଛନ୍, ତାଙ୍କର୍ ଭଉଣୀ ବି ନିକିତା ଅଛେ। ସେ ବୁଏନ୍ ଯଦି ଏନ୍ତା କେବେ ଭୁଲ୍ କଲା ବେଲେ କେନ୍ତା ଲାଗ୍ବା ଯେ ନିଜେ ଜାନି ପାରବେ। ଯେନ୍ ଇତିଶ୍ରୀ କରକେ ଖେଦୁଛନ୍, କୀର୍ତ୍ତନରେ ନି ମିଶୁଛନ୍ ଆଜ୍ଞା, ବହୁତ ଭୁଲ୍ କାମ କରୁଛନ୍। ସୁନିତା ଟିକେ ତ ବୁଝି ପାରବା କଥା ଆଜ୍ଞା। ଆଜ୍ଞାମାନେ, ଅଞ୍ଜନା ଦିଦି ଇତିଶ୍ରୀ କରକେ କହେଲେ ଯେ ତୁମେ ଛୋଟ୍ ଜାତି, ଇଏ ସେ। ଆଜ୍ଞା, ଜାତିରେ କାଣା ଅଛେ? ସେଟା ରାଗି କରି ଇତିଶ୍ରୀ କର ଅଞ୍ଜନା ଦିଦି ନାଁରେ ଏଫଆଇଆର ଦେଲେ ବରଗଡ଼ ଥାନାରେ। ଭିଡ଼ିଓ ଟିକେ ଦେଖନ୍। ଦେଖିଲେ ଆଜ୍ଞା, ଇତିଶ୍ରୀ କର ଦିଦି ଏଫଆଇଆର ଦେଇକରି ଠିକ୍ କଲେ ଆଜ୍ଞା। ଇ ଅଞ୍ଜନା ଦିଦି ଯେନ୍ କାଷ୍ଟରେ ବିବାଦରେ କହୁଛନ୍, ଇମାନେ କୀର୍ତ୍ତନ କରି ହଉଛନ୍ କି କାଣା କରି ହଉଛନ୍ ଯେ ମୁଇଁ ବୁଝି ନି ପାରୁଛେ ଆଜ୍ଞା। ଅଞ୍ଜନା ଦିଦି କାଣା ଭାବୁଛେ ଜାନିଛ ଆଜ୍ଞା? ଇତିଶ୍ରୀ କର ଯଦି କୀର୍ତ୍ତନରେ ନାଚବା ବେଲେ ମୁଇଁ ପ୍ରୋଗ୍ରାମ ନି ପାଏଁ, ନି ଏଖା ପାଏ ଆଜ୍ଞା, କିଏ ଡାକବା? ତାର୍ କୀର୍ତ୍ତନ ଆପଣମାନେ କେନ୍ ଦେଖିଛନ୍ କେଁ? ଇହାଦେ ଯେନ୍ଟା କି ଇତିଶ୍ରୀ କର, ସୁନିତା ସାହୁ, ତାର୍ ଛଡ଼ା ଲୋକମାନେ କାହାକେ ନି ଚିହ୍ନବାର୍ ତାଲ୍। ଇ ଅଞ୍ଜନାକେ ଆଜ୍ ମୁଇଁ ଜାନୁଛେଁ ଆଜ୍ଞା, ଇ କୀର୍ତ୍ତନରେ ନାଚସି ବୋଲିକରି, ନାହେଲେ ମୁଇଁ ନି ଜାନିଥେଇ। ଆଜ୍ଞାମାନେ, ଅଞ୍ଜନା ଦିଦି ଯେନ୍ ଜାତି ବିବାଦରେ କହୁଛନ୍, ଇମାନକେ ଟିକେ ଲାଜ୍ ସରମ୍ ଟିକେ ନି ଲାଗଲା କେଁ ଆଜ୍ଞା? ଇମାନେ କେଡ଼େ ଜାତି ଯେ କିନି ଇତିଶ୍ରୀ କରକେ ହସୁଛନ୍, ଛୋଟ୍ ଜାତି ମାନକେ ହସୁଛନ୍ ବୋଲେ ଇମାନକେ କାଣା କରବା କଥା ଯେ ଆପଣମାନେ ନିହାତି କହେବେ ଆଜ୍ଞା। ବାହାର କର। ଆଜ୍ଞାମାନେ, ଖାସ୍ ଜନା ପଡୁଛେ ଯେ ଇତିଶ୍ରୀ କରକେ ସମସ୍ତେ ଟାର୍ଗେଟ କରୁଛନ୍, ଖେଦବାର୍ ଲାଗି ଚେଷ୍ଟା କରୁଛନ୍, ଷଡ଼ଯନ୍ତ୍ର ଚଲଉଛନ୍। ଆଉ ଆପଣମାନେ କାହାକେ ସପୋର୍ଟ କରସନ୍ ଯେ ନିହାତି କମେଣ୍ଟରେ ଜଣାବେ ଆଜ୍ଞା। ତ ଆଜ୍ଞାମାନେ, ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଯଦି ଆପଣଙ୍କୁ ପସନ୍ଦ ଲାଗ୍ବା ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରବେ। ତ ରହୁଛେଁ, ନମସ୍କାର।